ହାଇ ଭାଇମନ୍, ଜୁହାର। ଦେଖବା, ସେ ଆଜି ଆଇଲି ଯେ ନାନାକେ ଆଜ୍ ଚରେଇ ଆନଲି। ଦେଖବା ଆଜକେ ଆଜି ଆମର ଗାଈ ମନକେ, ଗାଈ ଆର୍ ବାଛା ମାନେ ଆଇଲା, ତ ସାନ ସାନ ଦେଖଲୁ ଆଜକେ। କାଇ କରୁ ଭାଇ, ଘରେ ବସି ବସି ବିଜାର। ଏବେ ଇଲେ ଚରେଇ ଆନଲି ଯେ ଦେଖବା ଆଜକେ ଆଜି। ମଜା ଲାଗ୍ସି ଯେ। ବହୁତ ଦିନ କେ ବାଦ ଆଜ୍ ମୁଇଁ ଚରେଇ ଆନଲି, ଦେଖବା ଆସି ନାଇଁ। ଯେନ୍ତା ପଢ଼ାପଢ଼ି ସରଲା, କେନେ ନାଇଁ ଘରେ ଏକା। ବୁଆ ଦେହ ନାଚ ବୋଲେ ଖାଇକି ରହି, କାଇ କରୁ ଆସେ ସରଲା। କୁନେ ଭିଡିଓ ବନେଇ ବନେଇ ଗାଈ ବୁଲ୍ ଚରେଇବି, କାଇ କରବା, ଦେଖବା ଆଜକେ। ଏଟେ ଆମର ଷାଣ୍ଢଟା, ଏଟା ଷାଣ୍ଢଟା ଏ। ଦେଖବା ସେ ଯୋଡ଼ି ଆଙ୍ଗ ଆଇଲି ଯେ, ଏଟେ ଯୋଡ଼ି। ଏଟା ଡାଣ୍ଡାବାଡ଼ି ଏ। ଡାଣ୍ଡାବାଡ଼ି ତ ନାଚ ଫାଇନାଲ, ଯୋ ଯେତିକି ସୋ ଯେତିକି ମାର ନାଇଁ। ଚରେଇ ବୁଚି ଲଗେ, କିନ୍ ପାନି ପାନି ପାଗ ବନେଲା, ଦେଖବା ସେ ବେଲି ମିଶା କେନ୍ତା ହେଇଗଲା ଅଛି। ପାନି ପାଗ ବନେଲା ଅଛି। ଆର୍ ଦେଖତରା, ଆର୍ କିନି ଅଲଗା ଆଙ୍ଗ ଚରେଇ ନେବେ ମୁଇଁ, ଦେଖାବି ତମକେ। ଇଲଗା ଜାଗା ଦେଖଲା ଅଛି, କିନ୍ ପୁରା ଯୋଡ଼ି ଆଙ୍ଗ ଦେଖବା, ପୁରା ଗଛ କୁଟା ଅଛି। ଆମର ଗାଁ ଯୋଡ଼ି, ତମର ତ ନଦୀ ଅଛି ଦେଖବା।